ଫ୍ରେଣ୍ଡ, ଦେଖୁନ୍, ଇଟା ଆମେ ମା ଘର୍ ଯାଉଛୁଁ, ଆଉ ଇଟା ମେନ୍ ରାସ୍ତାରେ ପହଞ୍ଚି ଯାଇଥିଲୁନ। ତ ମୁଇଁ ହଠାତ୍ ପ୍ରୋଗ୍ରାମ୍ ହେଇଗଲା, ଇଟା ସୁରଜକେ ନେବାର୍ ଥିଲା, ତ ମୁଇଁ ଘରେ ଭିଡ଼ିଓ ଆଉ ନେଇ ବନେଇ ପାରିଲିନ। ତ ସେଥିର୍ଲାଗି ଭାବଲି ରାସ୍ତା ମାନେ ଟିକେ ଦେଖେଇ ଦେସି। ଦେଖୁନ୍, ଇଟା ଆମର୍ କେସିଙ୍ଗା ଯିବା ରାସ୍ତା। ଯେନ୍ ମାନେ କେସିଙ୍ଗା ଆମର୍ ଆଖର୍ ପାଖ, ତ ସେମାନେ ଜାଣି ଯାଇଛନ୍, ଜାଣିଥିବେ। ଇଟା ରାସ୍ତା ଦେଖୁନ୍, ଆମେ ପାଖେ ଇଟା ଦୁକାନେ ଟିକେ ଅଟକିଲୁ, ଇଟା ମିଠା ନେବାର୍ ଥିଲା ଯେ ସେଥିର୍ଲାଗି। ତ ସେମାନେ କହେଲେ ଇଟା ଆଉ କିଛି ବି ମିଠା ନାଇନ ଆର୍ ସରିଗଲାନ ବୋଲିକରି କହେଲେ। ତ ହଁ, ଠିକ୍ ଅଛେ ବୋଲିକରି କହିଲା। ସେମାନେ କହୁଥିଲେ ଆଜି ମିଠା ନାଇନ, କାଲ୍କେ ବନବା ବୋଲିକରି କହେଲେ। ତ କାଲ୍କେ ଆମେ ତ ଆଜି ଯାଉଛୁଁ ବେଲେ ସେମାନେ ବୋଲୁଥିଲେ କିନି ଯେ ଆଜି ନାଇଁ ଯାଅ, ଆଉ ପ୍ରୋଗ୍ରାମ୍ କ୍ୟାନସେଲ୍ କରିଦିଅ, ଆର୍ କାଲ୍କେ ଯିବ ବୋଲିକରି କହେଲେ। ତ ନାଇଁ ବୋଇଲୁ, ପଲେଇଲୁ, ମଜା କଲେ। ତ ଇଟା ଦେଖୁନ୍, ଇଟା ମୋର୍ ଭଉଣୀ ଘର୍ ଆସିଛୁଁ, ତାଙ୍କେ ଭେଟବାର୍ ଥିଲା। ଇ ପାଖେ ନାଇଁ, ଇ ଜାଗାରେ ପାର୍କ ଗୁଟେ ନ୍ୟୁଟା ବନୁଛେ, ଏବେ ବନୁଛେ ଏଟା, ଷ୍ଟାର୍ଟିଂ ନାଇଁ ହେବାର୍ ତାଲେ, ମାନେ କି ସେ ନାଇଁ ଥାଇ ଯେ ପଲେଇ ଆସ୍ଲୁ ଡାଇରେକ୍ଟ। ଆଉ ତାର୍ପରେ ଏଇଟା ଆମର୍ ଗାଡ଼ିରେ ପ୍ରେସର୍ ଟିକେ କମ୍ ଥିଲା, ତ ଏନେ ପେଟ୍ରୋଲ ପକାଲୁ, ପ୍ରେସର୍ ଟିକେ ଦେଇ କରାଲୁ, ବେଲେ ସବୁ ଲୋକ୍ ଚାରିଟା ମାଇ ରାସ୍ତା ପହଞ୍ଚି ଗଲୁ। ଏଇଟା ଅନୁଗୁଳ ରାସ୍ତା ଦେଖୁଛେ। ଚଲ, ଆପଣ ମାନକେ ବ୍ୟାକ୍ କ୍ୟାମେରାରେ ତ ରାସ୍ତା କେନ୍ତା ଅଛେ, ମସ୍ତ ଅଛେ, ଦେଖିବେ, ଆସିବେ ନି ପାରତେ କେନ୍ତା ଅଛେ ଖାଲି। ଦେଖ, ଏବେ କେନ୍ତା ଆସ୍ବା ଖାଲି ପାର୍କ ଦେଖବ। ଚାଲ, ମୋର୍ କେସିଙ୍ଗା। ସୁରଜ କେନେ ଟିକେ ବସା, ହେଁ? ପୁରା ସୁରଜ ତ ଖୁସି ଯିବାଟା, ନା ସୁରଜ ବାବୁ? ହେଁ? କେନ୍ତା କଲେ ନା ଖାଲି। ଜଗର ବବା ଏଇଟା। କେନ୍ଟା? ଦୁକାନ। କେନ୍ଟା? କେନ୍ ବବା? କେନ୍ଟା? ସାନପଡ଼ା। ସେ ଆସିଥିଲେ କି? ସେ ଦୁକାନ ଓପନିଂ କଲା। ଆମର୍ ତେଲ୍ ନଦୀରେ ବ୍ରିଜ୍ ଦେଖବ ଚାଲ। ମୋର୍ ସାଙ୍ଗେ ଭିଡ଼ିଓ ନେ ବନି ରହୁନ୍। ଆଉ ଭିଡ଼ିଓ ଭଲ ଲାଗଲେ ପ୍ଲିଜ୍ ଲାଇକ୍ କରିଦେବେ। ଆଉ ଭିଡ଼ିଓ ଭଲ ଲାଗଲେ ସବସ୍କ୍ରାଇବ୍ କରିଦେବେ। ମାନେ ଅଛି ନା? ତ ଦେଖୁନ୍, ଇଟା ଆମର୍ ତେଲ୍ ନଦୀ ବ୍ରିଜ୍, ଆଉ ମୁଇଁ ଟିକେ ସେ ମୋର୍ କେସିଙ୍ଗା ଟିକେ ଦେଖାମି ବୋଲିକରି ଭାବୁଥିଲି, ହେଲେ ଭିଡ଼ିଓ ଟିକେ ଅନ୍ କରିଛେଁ ବୋଲୁଛେ, ଭିଡ଼ିଓ ଅନ୍ ହିଁ ନାଇଁ ହେବାର୍। ମୁଇଁ କହିଲି ସୁଟିଂ କରିଦେଲା ସେ ଦେଖିଲି, ଭିଡ଼ିଓ ଅନ୍ ହିଁ ନାଇଁ ହେବାର୍ ବୋଇଲି, ଆଉଥରେ କଲି। ଦେଖୁନ୍, ଇଟା ଆମର୍ ତେଲ୍ ନଦୀ ବ୍ରିଜ୍, ଆଉ ପାଏନ୍ ପୁରା କେତେ କମିଛେ। ଆଉ ଇଟା ଦେଖୁନ୍, ଇଟା କାଣା ରେଲ୍ ବ୍ରିଜ୍, ଇଟା ତିନିଟା ବ୍ରିଜ୍ ଇନ ଅଛେ, ତିନିଟା ରେଲ୍ ବ୍ରିଜ୍ ଅଛେ। ତ ଆଗେ ସିଆଡ଼େ ଇଆଡ଼େ ରାସ୍ତା ନି ବନିଥାଇ, ବ୍ରିଜ୍ ନି ବନିଥାଇ, ତ ଆମେ ସିଆଡ଼େ ଆସ୍ଯା କରୁଥିଲୁ। ଆଉ ବ୍ରିଜ୍ ବନଲା ଦିନୁ ଆମେ ଇଆଡ଼େ ଆସ୍ଯା କରୁଥିଲୁ। ତ ଦେଖୁନ୍, ବ୍ରିଜ୍ କେନ୍ତା ମସ୍ତ ଅଛେ। ଆଉ ଇନେ ସର୍ଟ ଭିଡ଼ିଓ ମାନେ ବନାବାର୍ ଲାଗି ବହୁତ ବଢ଼ିଆ ହେଇଛେ। ତ ଆମେ ବହୁତ ଲେଟ୍ରେ ବାହାରିଲୁ, ପୁରା ପାଖାପାଖି 11, 12 ବାଜି ଯାଇଥିଲାନ, ତ ସେଥିର୍ଲାଗି ଖରା ବହୁତ ହଉଥିଲା। ଇଆଡ଼େ ଶ୍ରଦ୍ଧାକେ ଛାଡ଼ିଥିଲୁ, ତ ସେଥିର୍ଲାଗି ସର୍ଟ ଭିଡ଼ିଓ ଟିକେ ବନା ହେଉଥିଲା, ସେମାନେ ନାଇଁ ବନା, ନା ଆଇଲା ଦିନ ବନାବୁ ବୋଲିକରି କହିଲେ। ତ ନାଇଁ ବନେଇ ଆର୍ ସାଙ୍ଗେ ପୁରା ଷ୍ଟପ୍ ଯାଉଛୁଁ ପୁରା, କେନେ ବି ନାଇଁ ଅଟକିବାର୍। ତ ଦେଖୁନ୍, ଆମର୍ ଗାଁ ଯିବାର ରାସ୍ତା ମାନେ ଟିକେ ଦେଖେଇ ଦଉଛେଁ, ଭିଉ ମାନେ କେନ୍ତା ବହୁତ ଭଲ୍ ଅଛେ ଆଉ କେତେ ସୁନ୍ଦର ପୁରା ଦିଶୁଛେ ଦେଖୁନ୍। ଆଉ ପୁରା ମସ୍ତ ଲାଗୁଥିଲା ନା ସର୍ଟ ଭିଡିଓ ମାନେ ବି ବନାବାର୍ ଲାଗି। ହେଲେ କାଣା କରବେ, ସର୍ଟ ଭିଡିଓ ନାଇଁ ବନେଇ ପାରି ନା। ଇଆଡ଼େ ଏନ୍ତା କଲା ମାନେ କରୁଛନ୍। ତ ଆପଣମାନେ ଦେଖୁନ୍ ଭିଡିଓ, ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ କରବେ, ଆଉ ଭଲ୍ ନାଇଁ ଲାଗଲା ବେଲେ ଡିସଲାଇକ୍ କରିଦେବେ। ତ ଦେଖୁନ୍, ଗଛ୍ ମାନେ କେତେ ସୁନ୍ଦର ଦିଶୁଛେ। ତ ମୁଇଁ କେତେ ଆପଣମାନଙ୍କର ସାଙ୍ଗେ ବକର୍ ବକର୍ ହେମି, ତ ମ୍ୟୁଜିକ୍ ଦେଇ ଦଉଛେ। ଆପଣ ଭିଡିଓଟା ଦେଖୁନ୍। ଆଜି ଭିଡିଓରେ କିଛି ନାଇଁ ଯାଏ, ଖାଲି ରୋଡ଼ ରାସ୍ତା ଦେଖାବାର୍ ଲାଗି ଭିଡିଓ ସରେଇ ଦେଇଛେଁ, ଆର୍ କିଛି ନାଇଁ। ତ ଦେଖୁନ୍, ଘରକେ ଗଲେ ମୁଇଁ ଆପଣଙ୍କୁ ଦେଖାମି କାଣା କାଣା ସବୁ। ତ ଆପଣମାନେ ଭିଡିଓଟା ଦେଖୁନ୍ ଆଉ ରାସ୍ତାଘାଟ ଦେଖୁନ୍, କେନ୍ ଆଡ଼େ ଆମେ ଯାଇଛୁଁ, କାଣା ଆଉ ମ୍ୟାଜିକ୍ ଦଉଛେଁ। ତୋ ରାଗ ରୁଷା ଅଭିମାନ ସବୁ ଲାଗେ ପ୍ରେମ। ଏମିତି ଜୀବନେ ମୋର ହେଇଛି ପ୍ରଥମ। କିଏ ଗଢ଼ିଦେଲା ଏ ସଂଯୋଗ, ତମ ପାଇଁ ହସେ ମୋ ସୁହାଗ। ଆମ ଏ ବନ୍ଧନ ବାନ୍ଧିଛି ଯେ ତାକୁ ଧନ୍ୟବାଦ ମୁଁ ଦେଲି। ଦିନ ହେଲା ରଙ୍ଗୋଲି, ରଙ୍ଗୋଲି, ରଙ୍ଗୋଲି। ରାତି ହେଲା ଦିୱାଲି, ଦିୱାଲି, ଦିୱାଲି। ଦିନ ହେଲା ରଙ୍ଗୋଲି, ରଙ୍ଗୋଲି, ରଙ୍ଗୋଲି। ରାତି ହେଲା ଦିୱାଲି, ଦିୱାଲି, ଦିୱାଲି। ତ ଦେଖୁନ୍, ଇଟା ଆମେ ଲୁଥୁରବନ୍ଧ ଡେଗି ଯାଇଥିଲୁ ନା, ଏଇନା ଫାଟକ ପଡ଼ିଛେ, ଗେଟ୍ ପଡ଼ିଛେ, ଟ୍ରେନ୍ ଆସ୍ବା। ତ ଆପଣମାନେ ଦେଖୁନ୍, ଇଟା ଟ୍ରେନ୍ ଆସିଛେ, ମାଲ୍ ବୋହୁଛେ ଟ୍ରେନ୍। ତ ଆମେ ଇନ ଅଟକି ଯାଇଥିଲୁ, ତ ମୁଇଁ ଏମାନକେ କହୁଥିଲି ଇଟା ଶୀତଲା ତରେ ନାଇଁ ରଖଲ, ଖରା ନାଇଁ ରଖଲ, ଏମାନକେ ଖରାକେ ଆଣିକରି ବୋଲିକରି କହୁଥିଲି। ଟ୍ରେନ୍ ଆସ୍ଲାନ, ଦେଖୁନ୍ ଆପଣମାନେ। ଗାଡ଼ି ଆସୁଛେ ଦେଖ। ଇ ଟ୍ରେନ୍ ଆର୍ କେନ୍ତାରେ ମୁହୁଟିବା? ନାଇଁ ମୁହୁଟେ ନା, ଯିବା ନା, କାଁ ମାଲ୍ ଯାଉଛି? ଆର୍ ଅଲଗା ପଟେ ନା, ଇଆଡ଼େ ଯୋଡ଼ବା, ଇଆଡ଼େ, ଇଆଡ଼େ। ଲାଷ୍ଟ ଇଆଡ଼େ ଯୋଡ଼ବା। ହଁ, ମୁରିବାହାଲ ଆଡ଼େ ସିନା ଝାଡ଼ା ଯାଇସୁ। ତମର ମୁରିବାହାଲ ଯାଇତୁ କି ନାଇଁ? ହେଁ? ତମର ମୁରିବାହାଲ କେନ୍ ଆଡ଼େ? ଯିବୁ ତମର ମୁରିବାହାଲ, ହେଁ? ତ ଦେଖୁନ୍, ଇଟା ଆମର୍ ଗାଁ ପହଞ୍ଚି ଯିମୁଁ ଏବେ, ଟିକେ ଅଛେ। ତ ଇନ ରାସ୍ତାରେ ଦେଖୁନ୍, ଧାନ୍ ମାନେ କେତେ ସୁନ୍ଦର୍ ହେଇଛେ ଆମର୍ ଇ ସାଇଡ୍‌ରେ। ତ ଦୁଇ ସାଇଡ୍ ଧାନ୍ ମାନେ ଜଗେଇ ଦେଇଛନ୍, ତ ବହୁତ ସୁନ୍ଦର୍ ଦିଶୁଛେ। ତ ସୁରଜ ଏଟା କାଣା କାଣା କହୁଥିଲା, ଘାସ୍ ମାନେ କେତେ ସୁନ୍ଦର୍ ହେଇଛେ, ଗାଏ ମାନେ ଚରବେ ବୋଲିକରି କହୁଥିଲା। ତ ଆମେ ଏବେ ଫାଇନାଲି ଆମର୍ ଗାଁ ପହଞ୍ଚି ଯିମୁଁ। ତ ଆମର୍ ଗାଁ ପହଞ୍ଚିଲେ ମୁଇଁ ଆପଣମାନକେ ଆଉ କିଛି ଭିଡିଓ ନାଇଁ ଦେଖେଇ ପାରେନ, ବନେଇ ନାଇଁ ପାରେନ କି ଘରର୍ ଲୋକ୍‌କେ କାହାକେ ବି ନାଇଁ ଦେଖେଇ ପାରେନ। ତ ଦେଖୁନ୍, ଇଟା ଆମର୍ ଗାଁ ପହଞ୍ଚିମୁ ଏବେ, ପାଖାପାଖି ହେଇ ସାରଲୁନ। ତ ସେଟା ଆମେ କାଏଁଥିର୍ ଲାଗି ଆସିଥିନୁ, କାଣା ବି ଆସିଥିନୁ ଯେ କହେମି ମୁଇଁ ଆପଣମାନକେ। ଆଉ ରାସ୍ତାଘାଟ ଆପଣମାନକେ ଭଲ୍ ବି ନାଇଁ ଲାଗେ, କିଏ ଗୁଟେ ରାସ୍ତା ନାଇଁ ଦେଖବାର୍ ଯେଟା ଦେଖଉଛେ ବୋଲିକରି ବି କହୁଥିବେ। ତ ଦେଖୁନ୍, ଇଟା ଆମର୍ ଗାଁ ପହଞ୍ଚି ଗଲୁନ। ଇଟା ଆମର୍ ଘର୍ ଦେଖ ଦିଶୁଛେ ଇଟା। ଆର୍ ଏଛେନ୍ କୁଆଁ ଇଠୁ ଆଟେ ଦିଶଲା, ସେଟା ମୋର୍ ବବାର୍ ଘର୍। ଆଉ ଇଟା ଆମର୍ ଗାଁ ଦେଖୁନ୍, ପହଞ୍ଚିଲୁଁ। ତ ଆମର୍ ଘର୍ ମାନେ ଇଆଡୁ ସବୁ ଦିଶବା। ତ ଦେଖୁନ୍, ଚାଲୁନ୍, ଆମର୍ ଉପରେ କେନ୍ତା ପଛେ ଦେଖଉଛେଁ। ତ ଦେଖାମା ଗୁଟେ।